ହ୍ୟାଲୋ ଗାଇସ୍, ମୋର୍ ନ୍ୟୁ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁଛେଁ। ଆପଣମାନେ ବହୁତ ଆଶା କରୁଛେଁ ଭଲରେ ଥିବେ, ଆଉ ମୁଇଁ ବି ଭଲରେ ଅଛେଁ। ତ ଆପଣମାନେ ଥମ୍ବନେଲ୍ ଦେଖିକିରି ଜାଣିଥିବେ ଯେ ଆର୍ ଗୁଟେ କେନ୍ ଭିଡ଼ିଓ ବିଷୟରେ କହେବା ଯାଉଛେ, ଯେନ୍ତା କି ଆମର୍ କଳାକାର ମାନେ, ଯେନ୍ତା କି ଆମର୍ କୀର୍ତ୍ତନ ଗାୟିକା ମାନେ ଯେନ୍ତା ନାଚୁଛନ୍ ଯେ ଆପଣମାନେ ବି ଦେଖିକରି କାବା ହେଇଯିବେ। ସେଥିର୍ଲାଗି ମୁଇଁ ଭିଡ଼ିଓ ଗୁଟେ ବନେଇଦେନି ଯେ ଏନ୍ତା କରି ନାଚୁଛନ୍, ଆପଣମାନକେ ବି ଜଣାମି ବଇନି ଯେ କେନ୍ ପ୍ରକାରରେ ନାଚୁଛନ୍, ଡ୍ୟାନ୍ସ କରୁଛନ୍ କୀର୍ତ୍ତନ କରାବା ଲାଗି। ଚାଲ ଭିଡ଼ିଓକେ ଶୁରୁ କର୍ମା। ତ ଆପଣମାନକେ ଗୁଟେ ଭିଡ଼ିଓ ଦେଖାମି ଯେ ଇ ଭିଡ଼ିଓ ନ କେନ୍ତା ଲାଗଲା କହେବ, ହେଲା। ଚାଲ ଭିଡ଼ିଓ ଛନେ ଦେଖ। ଦେଖି ସାରିଲା ପରେ ଆପଣମାନେ ବୁଝି ପାରୁଥିବେ ଯେ କେନ୍ ପ୍ରକାରେ ସେ ହଲେ ହଲେ ନାଚୁଛେ କହ, ହାଁ? ଇଟା କୀର୍ତ୍ତନ ନାଚିଛେ କି କାଣା ନାଚିଛେ, ଅର୍କେଷ୍ଟ୍ରା ନାଚିଛେ କହ, ହାଁ? କି ଚୁଆଁ ଦଉଛେ, ଚୁଆଁ ଦେ ଦେ କୀର୍ତ୍ତନ ହଉଛ, ହାଁ? ଏନ୍ତା କୀର୍ତ୍ତନ ନାଚେ ଆସି। ତ ଆର୍ ଗୁଟେ ଭିଡ଼ିଓ ଦେଖଉଛେ ତମକେ, ଦେଖ କେନ୍ତା ନାଚୁଛେ। ଇ ଭିଡ଼ିଓ ନେ ବି ଯେନ୍ତା ନାଚୁଛେ କି ଦାଁତ ଗିଜିର୍ ଗିଜିର୍, ଦାଁତ ଦେଖେଇ ଦେଖେଇ ନାଚୁଛେ। ତ ଇଟା ବି ଗୁଟେ କୀର୍ତ୍ତନ ହେ, ଯେନ୍ଟା କି ଦାଁତ ଦେଖେଇ ଦେଖେଇ ନାଚୁଛେ। ତ ଆପଣମାନକେ କେନ୍ତା ଲାଗୁଛେ କହେବ, କମେଣ୍ଟ ଜରୁର କରବ, ହେଲା, ଯେ କେନ୍ ପ୍ରକାର କୀର୍ତ୍ତନ ନାଚା ଯାଏସି, ହେଲା। ତ ଆଉ ଇମାନେ କୀର୍ତ୍ତନକେ ପୁରା ଅର୍କେଷ୍ଟ୍ରା ବୋଲିକରି ନାଚି ଦଉଛନ୍। ଅର୍କେଷ୍ଟ୍ରା ଯଦି ବି ନାଚବାର ଅଛି ବୋଇଲେ ମେଲୋଡ଼ିକେ ଯାଏତେ ଆର୍ ନାଚତେ କି ନି କହ, ହାଁ? ନାଚତେ କି ନି? ଆର୍ ଗୁଟେ ଭିଡ଼ିଓ ଦେଖଉଛେ, ତମେ ଦେଖଲେ ପାଗଲ ହେଇଯିବ। ଚାଲ ଭିଡ଼ିଓ ଛନେ ଦେଖ। ଗିଜି କରି ଦେ, ଝାଡ଼ି ଦେ, ଝାଡ଼ି କରି ଦେ, ଗିଜି ଦେ, କି ନାଇଁ? ତ ଇଟା ହଉଛେ ଆମର୍ କଳାହାଣ୍ଡିଆ କୀର୍ତ୍ତନ। ଦେଖିପାରୁଥିବେ ଆମର୍ କଳାହାଣ୍ଡି କୀର୍ତ୍ତନକେ କେତେ ବଦନାମ କରୁଛନ୍ ଇମାନେ। ଆଉ ଇମାନଙ୍କର୍ ଲାଗି ବୋଲିକରି କୀର୍ତ୍ତନ ବଦନାମ ହେବା ହେଇଯାଉଛେ। ତ ଏତେ ଲାଗି ଭାଇମାନେ ଆର୍ ଗୁଟେ ଭିଡ଼ିଓ ଦେଖାମି, ଦେଖ କେନ୍ତା କୀର୍ତ୍ତନ କରାଯାଏସି ଯେ ଭଉଣୀଟେ କହୁଛେ, ଦେଖ, ଇଟା ହଉଛେ କୀର୍ତ୍ତନ ବୋଲା ଯାଏସି। ଇଟା ବଲସ କୀର୍ତ୍ତନ ବୋଲା ଯାଏସି। ଆପଣମାନେ ଦେଖିଥିବେ ଇଟାକେ କୀର୍ତ୍ତନ ଭଲ୍ ଲାଗ୍ସି। ଏନ୍ତା ଶୁନା କୀର୍ତ୍ତନ ହେସି, ହଏ କି ନି କହ? ଆର୍ ଏନ୍ତା ଯେନ୍ କୀର୍ତ୍ତନ ବନଉଛ ଭାଇମାନେ, ଏନ୍ତା କୀର୍ତ୍ତନ କେବେ ବି ନି ବନ, ଯେନ୍ଟା କି ସମାଜକେ ଖରାପ ହେବା। ହେଥିର୍ ଲାଗି କହୁଛେଁ, ଭଲ୍ ଭିଡ଼ିଓ ବନାଅ, ଭଲ୍ କିନା ନାଚ। ଆଜିର୍ ଭିଡ଼ିଓ ଏତେ ଏକା। ଭିଡ଼ିଓ ଭଲ୍ ଲାଗଲା ବୋଇଲେ ଲାଇକ୍ କରବ, ସବସ୍କ୍ରାଇବ୍ କରବ। Bye bye.